ହାଏ ଗାଇସ୍, ନମସ୍କାର, ଜୁହାର, କେନ୍ତା ଅଛନ୍? ଦେଖୁନ୍, ଆଜି ଆମେ ସୁଦଶା ବ୍ରତ କରୁଛନ୍। ଆଜି ଆମର୍ ନନୀର୍ ମା ଆଜି ଇଟା ଆମେ ମଡ଼ା ବନଉଛୁଁ ଆଜିକା। ଇଟା ଦେଖୁନ୍, ଇଟା ଆମେ ମଡ଼ା ବନେଇ କରି ରଖିଦେଇଛେଁ। ଏଛେନ୍ ସେ ପାନିରେ ପକାମି ମଡ଼ାକେ ନେଇକରି। ଦେଖୁନ୍। ମୁଇଁ ଜଣେ ଏକା କରୁଛେଁ, ସେମାନେ ଯାଇଛନ୍ ସିଆଡ଼େ ଗୀତ ଶୁଣବାକେ। ଇଟା ଜାଲିରେ ଦେମି, ତାପରେ ସେ ଗରମ ପାନିରେ ଜାଲିକେ ରଖିଦେମା, ଢାକିଦେମା ଯେ ହେଇଯିବା। ଏଟା ଦେଖବେ। ଏଟା ଦେଖୁନ୍, ଏଟା ଏଛେନ୍ ରଖିଦେମି ଇନ। ଏଟା ଦେଖୁନ୍, ଏଟା ପାନି ବସା ହେଇଛେ, ତାର ଉପରେ ମଡ଼ାକେ ଦେଇଦେମା, ଉପରେ ଢାକନ୍ ଢାକିଦେମା। ଚାଲୁନ୍, ଏଟା ହେଲା ପରେ ଆଉ ଥରେ ହେବା। ଜାଲି ଛୋଟ୍ ଅଛେ ତ ହେଥିର୍ ଲାଗି ବେଶୀ ମଡ଼ା ନି ରଖି ହେବା ସେ ଭିତରେ। ତାର ଦୂରେ ବାଗିଲ ଅଛେ। କେତେଟା ମଡ଼ା ଅଛେ? ପାଞ୍ଚ, ଛଅ, ସାତ, ଆଠ, ନଅ, 13ଟା ମଡ଼ା ଅଛେ। 13ଟା ମଡ଼ା ପରେ ହେଇଯିବା। ଏଟା ଦେଖୁନ୍, ବର୍ତ କଲେ ଆର୍ ଗୀତ୍ ଶୁନିକରି ଆସ୍ଲେନ। ଏଟା ଆମର୍ ଲକ୍ଷ୍ମୀ ମାକେ ବସେଇଛନ୍। ଏଟା ଦେଖୁନ୍, ଖଟ୍ଲିନ। ଏଟା ଧୂପ୍ କୋହଲା ଦେଇକରି ପୂଜା ପାଠ ସବୁ ସରେଇ ଦେଲେ। ଗୀତ୍ ଶୁନା ତ ମୁଇଁ ନି ଯାଇଥି ଯେ, ମୁଇଁ କାମ୍ କରୁଥିଲି ଇଆଡ଼େ ଯେ, ମୋର୍ ଭିଡିଓ ନି ବନେଇ ପାରି। ଆର୍ ସେ ମଡ଼ା ଦେଲେ ଯେନ୍ ଚଢ଼ାଲାଟା, ସେଟା ବି ମୁଇଁ ଖାଇଲି। ତାପରେ ମତେ ସେ ଗୁରସ୍ ମିଶାଲା ମଡ଼ା ଟିକେ ହେତେ ଖାଇବାର୍ ଲାଗି ଟିକେ ପସନ୍ଦ ନି ଲାଗେ, ତ ହେଥିର୍ ଲାଗି ଦୁଇଟା ଖାଲି ଖାଇଲି। ବସିଛେ। କି ଗରମ ଅଛି ଯେ, ବେଶୀ ଗରମା ଗରମ ଅଛି। ଇହାଁ ସେ ବନାଲା ମଡ଼ା ଅଛି, ରଖିଦେଇଛେ। କାଢୁଛନ୍ ଇଟା ମଡ଼ା। ଏତେ ଖାସ୍ ନି ହେବା ଏ, ମୁଇଁ ତ ଇଟା ଫାର୍ଷ୍ଟ ଟାଇମ୍ ବନାଲି ସୁଜି ମଡ଼ା। ଭିଡିଓ ଯଦି ଭଲ୍ ଲାଗଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ଲାଇକ୍ କରିଦେବ ଆର୍ ସୁନ୍ଦର କମେଣ୍ଟ କରିଦେବ। ରହିଲି, ବାଏ।